ଇଟା କାଣା ଆମ ଘରର୍ ସବୁ ଲୋକ୍ ଧାନ୍ କାଟି ଯାଉଛନ୍ ବୋଲି ଭାବୁଛନ୍ କେଁ? ଭାବବାରଟା ଭୁଲ୍ ଭାବୁଛନ୍। ଆମର୍ ଧାନ୍ କଟା ସରଲାନ। ଇ ଚିକ୍ରି ଚାକ୍ରି କେ ଧରି କରି କେଇ ବାହାରିଲ ବୋଲି ସେ ଭାବୁଛ। ଧୈର୍ଯ୍ୟ ରଖ, ଆଗକେ କହୁଛେଁ। ମୋର୍ ବଡ ନାନୀ ତ ଚିନ୍ତାରେ ପଡିଗଲେ ଯେ ଏତେ ଲୋକେ ଜାଗା ଧରାବ କେଁ ବୋଲି। ମୁଇଁ କହିନି ଜାଗା ନି ଧରାଲେ ଛୋଟା ହାତୀ ମଙ୍ଗାମା ବୋଲି। କଲେ ବଲେ କୌଶଲେ ବସିଗନୁ ଆରୁ ପହଞ୍ଚି ଗନୁ ସେ ଜାଗାକେ। ଆମର୍ ବାବୁର ଡ୍ୟାନ୍ସ ଦେଖିକରି ଏନ୍ତା ଲାଗଲା, ଯଦି ଗୁଡେ ଘୁଙ୍ଗୁରୁ ବାନ୍ଧି ଦେଲେ ଇନ ଓଡ଼ିଶୀ ଡ୍ୟାନ୍ସ କରି ପକାତେ। ସେ ଫଲ୍ କେ ଫଲ୍ ନି କୁହାଯାଏ, ଯେନ ନେଇନା ଆଠି, ଆରୁ ଯେନ୍ ଦ୍ୱାର କେ ଦ୍ୱାର ନି କୁହାଯାଏ, ଯେନ ନେଇନା ଝୁଟି। ଆମର୍ ଦାୟିତ୍ୱ ଝୁଟି କଟା ଥିଲା, ଆରୁ ବେଲୁନ ଫୁକା ଦାୟିତ୍ୱ ଚିଙ୍ଗରି ଗୁର୍ରୁ ମନକେ ଦିଆଯାଇଥିଲା। ମୁଇଁ ଆରୁ ମୋର୍ ନାନୀ କରି ସୁବା କରିଆ ପାରି ଦେଇ କରି ଟାକି ରହିଥିନୁ ଆମର୍ ଅତିଥିର୍ ବାଟକେ। ଯେତେବେଲେ ଅତିଥି ପହଞ୍ଚିଲେ, ହରବଟ ହେଇ ମୋର୍ ନାନୀ ପାଦେ ପାଏନ୍ ଢାଲି କରି ମୁଡିଆ ଟିକେ ମାରିଦେଲେ। ମୁଇଁ ପଛନେ ପଡିକିନା ଚନ୍ଦନ ଟିକା ଟିକେ ମାରିଦେଲି। ଜୁଆର ମୁଡିଆ ଭେଟ ଘାଟ ସରଲା ପରେ ମୋର୍ ଭାଇ ବକେ ମୁଇଁ ଟିକେ ଆଲିଙ୍ଗନ କରି ବୁଲେଇ ନେନି ଆମର୍ ଦୁକାନ ଆଡେ। ଆପଣ ମାନେ ଭାବୁଥିବେ ଇଟା କାଁ ଦୁକାନ ହେବା ବୋଲି। ଇନ ହେବା ଆମର୍ ଫେନ୍ସି ଦୁକାନ, ଯେନ୍ଠାନେ କି ସେଣ୍ଡ ପାଉଡର ରୁ ଆରମ୍ଭ କରି କରି ଗୁଡର ପଏରି ତକ୍ ମିଲବା। ଗୁଡର ପଏରି କେ କମ୍ ଦାମ ରେ ପାଇବାକେ ଚାହୁଁଛ ବେଲେ ମତେ ଫଲୋ ଟିକେ କରିଦିଅ ଯେ ଯେବେ ଦୁକାନ ଖୁଲା ହେବା ସେବେ ଧେଇ ଆସ। ସବୁ କାର୍ଯ୍ୟକ୍ରମ ତ ବିଧି ବିଧାନ ହିସାବେ ସରଲା, ବାକି ଥିଲା ପ୍ରସାଦ ବାଟବା। ବଡ ଲୋକ୍ କହି ଯାଇଛନ୍, କଥା କହିବ ଘାଣ୍ଟି ନ ଆଉ ପ୍ରସାଦ ଖାଇବ ବାଣ୍ଟି ନ ବୋଲି। ମୁଇଁ ଆରୁ ମୋର୍ ନାନୀ ପ୍ରସାଦ ବନାବାର ଲାଗି ଲାଗି ପଡନୁ। ପ୍ରସାଦ ସେବନ ପରେ ତାପରେ ଅନ୍ନ ସେବନ। ଇ ପିଲାଟେ କଲେଜ ଯିବା ଛାଡି କରି ଦେଖୁଛ କେଁ ଭାତ ଖେଇ ଯାଇଛେ।